ଜୁହାର, ଜୟ ମା ସମଲେଇ। ଆଜି ନୂଆ ମିନି ବ୍ଲଗ୍। ଆଜି ଆମର୍ ଘର ଆଗରେ ଆଡ଼େ ବତୁରି ପୋକ ବାହାରୁଛନ୍। ମୁଇଁ ଏବେ କନଫ୍ୟୁଜ୍ ହେଇଗଲି, ବତୁରି ପୋକ କେନ ବାହାରୁଛନ୍ ପରା। ଏତ୍କି ବତୁରି ପୋକ କେନ ବାହାରୁଛନ୍ ପରା, ଆଉ ଏଇନା କାଉ ଦୁଇ ତିନି ପଟ ବସିଛନ୍, ତ ତା ବଗିରେ ପୋକ ଖାଉଛନ୍। ଆଉ ଏଇନା ଦେଖୁଥିବ, ଆମର୍ ଘର ତଲୁ ପୁରା ବତୁରି ପୋକ ଭିତରୁ ବାହାର ହଉଛନ୍। ଆଉ ଏଇନା କାଉ ଦେଖ ପଟେ, ଏତେ ଦେଖ, ଚାର୍ ପାଞ୍ଚ ପଟ ବଇଛନ୍। ଦେଖ କେତେ ନା କେତେ ବସିଛନ୍। ଆଗରେ ଆଡ଼େ ବି ସବୁ ବତୁରି ପୋକ ଖାଇବାର୍ ଲାଗି ବସିଛନ୍। ଆଉ ବତୁରି ପୋକ ଜବର ବାହାରୁଛନ୍ ଘର ଭିତରେ। ଏପଟେ ତ କବାଟ କିଲା ହେଇଛେ। ଚାଲ ଦେଖ, ଦେଖ। କବାଟ କିଲା ହେଇଛେ। ଚାଲ ଭିତକୁ ଯିବା, ଭିତକୁ ଗଲେ ଦେଖବା ଯେ ବତୁରି ପୋକ କେନ୍ତି ବାହାର ହଉଛନ୍ ଯେ। ଦେଖ, କାଉ ମାନେ ଇନେ କେତେ ବଡ଼ କାଉ ବଇଛନ୍ ଦେଖ। ବତୁରି ପୋକ ଖାଉଛନ୍। ସେପଟେ ଦେଖ, ହାଡ଼େ ବତୁରି ପୋକ ଖାଉଛେ ଦେଖ। ଦେଖ, ଉଡ଼ି ଉଡ଼ି ଖାଉଛେ। ଏ ଦେଖ, ଦେଖ। ଇଆଡ଼େ ଉଡ଼ି ଉଡ଼ି ଖାଉଛନ୍ କାଉ ମାନେ ଦେଖ। ସବୁ ବତୁରି ପୋକ ଉଡ଼ି ଉଡ଼ି ଖାଉଛନ୍। ଏନେ ବି କାଉ ଟାକିଛନ୍। ମୋର୍ ଲାଗି ଖାଲି ଟିକେ କନଫ୍ୟୁଜ୍ ହେଇଛନ୍, ଉଡ଼ିରେ ପଲଉଛନ୍। ଏ ଦେଖ, ବତୁରି ପୋକ ଖାଉଛନ୍, ଆଗରେ ଦେଖ। ବତୁରି ପୋକ ଦେଖ, ଦେଖ। ସବୁ ବତୁରି ପୋକ ଖାଉଛନ୍। ଯାଉଁ ଭିତକୁ ଯିବା, ଭିତକୁ ଗଲେ ଦେଖ, ଦେଖ, ବତୁରି ପୋକ କେତେ ବାହାରୁଛନ୍। ଜନ୍ଦା ମାନେ ବି ଖାଉଛନ୍ ଦେଖ। ଜନ୍ଦା ମାନେ ବତୁରି ପୋକ ଖାଉଛନ୍, କାଉ ମାନେ, କାଉ ମାନେ କେତେ ନା କେତେ ବଡ଼ ଅଛନ୍ ବତୁରି ପୋକ ଖାଇବାର୍ ଲାଗି। ମିନିମମ୍ ଦୁଇ ତିନି ପଟ ଥିଲେ, ଏଇଖିନା କେତେ ବଡ଼ ହେଇଗଲେନ, 10-20 ପଟ ହେଇଗଲେନ ବତୁରି ପୋକ ଖାଇବାର୍ ଲାଗି କାଉ ମାନେ ନ। କାଉ ମାନେ ନ ଖାଇବାର୍ ଲାଗି ବତୁରି ପୋକ 20 ପଟ ଖଣ୍ଡେ ହେଇଗଲେନ ଦେଖ। ଆଗେ ଆଡ଼େ। ଚାଲ ଭିତକୁ ଯିବା, ଭିତକୁ ଗଲେ ଦେଖବା କେନ ବତୁରି ପୋକ ବାହାରୁଛନ୍ ଯେ। ସ୍କେଟବୋର୍ଡ, ଚାଲ ଭିତକୁ ଯିବା। ବଲ୍ ତ ଜଲା ନାଇଁ। ଓ, ମୁଇଁ ତ ଭିତକୁ ଆସି ସାରିଲିନ। ଏନେ ଦେଖୁଥିବ, ଆମର୍ ଏ ଭିତରେ ବତୁରି ପୋକ ଅଛେ, ଦେଖ, ଦେଖ। ଏନେ ବାହାରୁଛନ୍ ଦେଖ, ବତୁରି ପୋକ ଦେଖ। ପୁରା ପାଖାପାଖି ଉଇ ଦେଖୁଥିବ। ଆମର୍ ଆଗରେ ଦେଖ, ଏନେ ଉଇ ଦେଖ, ଗୁଟେ, ଏତେ ଯୁଡ଼ିଏ, ତିନିଟା, ମିନିମମ୍ କେତେ ନାଇଁ କେତେ ଉଇ ଘୁରା ହେଇଛେ ଦେଖ। ଉଇ ଘୁରା କେତେ ନା କେତେ ଅଛନ୍। ଆଉ ଇ ଯେ ଗାତ ଭିତରେ ନାଇଁ, ଇ ଗାତ ଭିତରୁ ଆମର ବତୁରି ପୋକ ବାହାରିଛନ୍। ଚାଲ ଦେଖ, ପୁରା ପାଖେ ଚାଲ। ଏ ଦେଖ, ଗାତ ଭିତରୁ ବତୁରି ପୋକ ଅଛନ୍ ଯେ ନେଇ। ଇ ଗୁଟେ ଗାତ ନାଇଁ, ଇ ଗାତରୁ ମିନିମମ୍ କେତେ ନା କେତେ ଗାତ ହେଇଛେ, ଇ ଗାତରୁ ବାହାରୁଛନ୍ ବତୁରି ପୋକ, ଦେଖି ପାରୁଥିବ। ବତୁରି ପୋକ ଗାତରୁ ଆର୍ ଇନୁ ବି ବାହାରୁଛନ୍ ଦେଖ। ସବୁ ତ ଇ ଗାତରୁ ଭିତରୁ ଗୁଡ଼ୁରେ ବାହାରୁଛନ୍। ବୁଝିଲେ, ଅଧିକାଂଶ ବତୁରି ପୋକ ବାହାରିଛନ୍। ଆମେ କବାଟ ମେଲା କରିଦେବା, ଯେନ୍ଟା କି ବତୁରି ପୋକ ବାହାରକୁ ପଲେଇବେ। ପଲେଇ ସାରିଲେ କବାଟ କିଲବାନ। ଦେଖୁଥିବ, ଏଖିନା କବାଟ ମେଲା କରିଦେଲେ ଦେଖ, ଘୁରା ଦେଖ। ଇନେ ବି ଦେଖ, ଗୁଟେ ବାହାରିଛନ୍ ଦେଖ। ସବୁ ବତୁରି ପୋକ ଇନେ ଦୁଇ ଜାଗାରେ ବାହାରିଛନ୍ ଦେଖ, ଇନେ ଗୁଟେ, ଇନେ ଗୁଟେ, ଦୁଇ ଜାଗାରେ ବତୁରି ପୋକ ବାହାରିଛନ୍। ଆଉ ବତୁରି ପୋକ ତ ଇନେ ଜବର ବାହାରିଛନ୍। ଆଉ ଏଗ ମେଘ ହେଲେ ଘରକୁ ଆଇବେ ଯେନ୍ ବଲ୍ ଜଲଲେ। ଆଉ ଇଆଡ଼େ କାଉ ମାନେ ବି ଖାଉଛନ୍ ଦେଖ, କୁକୁର ପଟେ ବି ଦୁଇ ପଟ ଆସିଛନ୍ ଦେଖ, କୁକୁର ଦୁଇ ପଟେ। ଏନେ ବତୁରି ପୋକ ଦେଖ ଯାବ। ଭିଡ଼ିଓ ଭଲ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ତରାଣୀ ଜବର ବତୁରି ପୋକ ଅଛନ୍।